ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ମୁଇଁ ଅର୍ଚ୍ଚନା ସ୍ୱାଗତ କରୁଛେଁ ଆପଣମାନଙ୍କର ଚ୍ୟାନେଲ୍ ଅର୍ଚ୍ଚନା ସମ୍ବଲପୁରୀ ବ୍ଲଗ୍‌କେ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଇଟା ନାନୀ ଘରେ ଆଇଛନ୍, ନାନୀ, ଜଇଁ ଆଉ ମୁସୁ ଆଇଛେ। ଆଉ ନାନୀର ପୁଅ ରାହୁଲ ସେ ନି ଆସି, ଆମେ ଯାଉଛୁଁ ମାମୁଁ ଘରକେ, ଏକ୍ସିଆ ଘର ଯାଉଛୁଁ। ଆମର୍ ମାମୁଁର ପୁଅ ନିକେ, ଯେନ୍ ତାର୍ ବିହା ମୁଇଁ ଦେଖେଇଥିଲି ଭିଡିଓରେ, ତାର୍ ଗୁଟେ ଝିଅ ହେଇଛେ, ତାର୍ ଏକ୍ସିଆ କରୁଛନ୍। ତ ଆଜି ଆମେ ଯାଉଛୁଁ। ଏଟା 20 ତାରିଖର ଭିଡିଓ, 20 ତାରିଖ ଆମେ ଯାଇଥିଲୁ, ରବିବାର ଦିନ ଥିଲା। ଏଟା ଆମର୍ ଶ୍ରୀ ମାମା, ସେମାନେ ବି ଆସୁଛନ୍ ବୋଇଲେ ମୋର୍ ଭାଇ ଘରେ, ଆଉ ନାନୀ ଯେନ୍ ସୋନପୁରରେ ରହେସି, ସେମାନେ ବି ଆସୁଛନ୍। ସେମାନେ ବି ଆସୁଛନ୍, ତ ସେମାନେ ବାହାରିଛନ୍, ବାକି ଜଇଁ ନି ଆସବାର୍, ମଝିଆ ନାନୀ ନିଜ ଘରର୍ ଜଇଁ, ସେ ଦୁକାନୁ ନି ଆସବାର୍ ତେଲ୍ ତାକର୍ ଦୁକାନ ଟିକେ ଭିଡ଼ ଅଛେ, ରବିବାର ଦିନ ହେନ୍ତା ବି ତାକର୍ ବହୁତ ଭିଡ଼ ଥିସି। ତ ଇମାନେ ବାହାରି ଦେଇକିରି ବସି ଦେଇଛନ୍ ଆଉ ଭିଡିଓ କଲ୍ କରିଛେ, ଏଇଟା ଆଉ ଆମେ ବାହାରଲୁ ନ ବୋଲିକିରି ଦେଖଉଛେ। ଆଜି ଆମେ ସମସ୍ତେ ଯାଉଛୁଁ ଘରେ, ବୋଇଲେ ବାପା ଘରେ ବି ଯାଉଛନ୍, ବଡ଼ ନାନୀ ଘରେ, ଆମର୍ ଘରେ, ମଝିଆ ନାନୀ, ଭାଇ ଘରେ ସମସ୍ତେ ଯାଉଛୁଁ ଘସିଏନ୍। ମାମୁଁ ଘର ମୋର୍ ଘସିଏନ୍। ଏଟା ବାହାରିକିରି ସମସ୍ତେ ବସିଛୁଁ। ଜଲଖିଆ ବି ଖାଇ ସାରଲୁନ। ନାନୀ ଘରେ ସକାଲେ ପହଞ୍ଚିଲେ, ସକାଲୁ ସକାଲୁ ବୋଇଲେ 8:30 ବଜେ ପହଞ୍ଚିଲେ। ସକାଲୁ ତ ଉଠଲା ବେଲେ ବହୁତ ଥଣ୍ଡା ଲାଗୁଛେ, ବାକି ମୁଇଁ ଜଲ୍ଦି ଉଠଲି ଆଜି, ଜଲ୍ଦି ଉଠିକିରି ବାହାରଲି। ଏଟା ଦେଖୁନ୍, ଆମେ ସମସ୍ତେ ବାହାରି ସାରଲୁନ। ଜଇଁ ଗାଡ଼ି ଆନି ଯାଇଥିଲେ ରାଖିଗୁଡ଼ାକେ, ଘରେ ଗାଡ଼ି ଥିଲା ରାଖିଗୁଡ଼ାରେ ତ ଆନି ଗଲେ, ଆସଲେ ଆରୁ ଆସଲେ, ଗାଧି ଗୁଧା ସାରଲେ, ଜଲଖିଆ ଖାଇଲୁ ଆଉ ଗାଡ଼ି ଆନିକରି ଆସଲେ। ତାପରେ ଏଟା ବାହାରଲୁ ସମସ୍ତେ। ଆମେ ତାଲା ଧରିଛୁ, ଏଟା ସ୍ୱେଟର ମାନେ ଧରିଛୁ, ବୋଇଲେ ଆସଲା ବେଲେ ଲେଟ୍ ହେବା ଆମର୍। ଲେଟ୍ ହେବା ବେଲେ ଫିର୍ ଘସିଏନ୍ ଯିମୁ, ଘସିଏନ୍‌ରୁ ଆସଲା ବେଲେ ଆମର୍ ଘରକେ ଟିକେ ଯିମୁ, ରାଖିଗୁଡ଼ା ଯିମୁ ବାପା ଘରକେ। ହେଥିର୍ ଲାଗି ସ୍ୱେଟର ମାନେ ସମସ୍ତେ ଧରିଛୁଁ। ରାତି ହେଇଯିବା, ହେଥିର୍ ଲାଗି ସ୍ୱେଟରଟା ମୁଇଁ ତାଲା ଦେମି, ତାଲା ଚାବି ଏଟା ବାହାରେ ଧରିଛେଁ। ସମସ୍ତେ ଗଲେନ ତଲକେ। ଏଟା ଗାଡ଼ି ବି ଆନଲେନ ଜଇଁ। ଏଟା ଗାଡ଼ିରେ ଗୁଟେ ନାନୀ ବସିଛନ୍, ବଡ଼ମାର ଝିଅ। ସେ ଆଉ ତାକର୍ ପୁଅ ସାନୁ ସେ କରି ଯିବେ। ବଡ଼ମାର ଦିହି ଭଲ୍ ନାଇନ, ଆମର୍ ବଡ଼ମାର, ହେଥିର୍ ଲାଗି ବଡ଼ମା ନି ଯାଏଁ ବଏଲେ। ଏଟା ନାନୀ କଥା ହଉଛେ, ତାର୍ ନା ସବୁବେଲେ ଖାଲି କଥା ହଉଥିସି ନ, ବୋଇଲେ ଫୋନ୍ ତାର୍ କେତେ ଫୋନ୍ ଆଏସି, ଦିନରେ ଯେତେ କଥା ହେସି ଯେ କାନ୍ କେନ୍ତା କରି ତାର୍ ଠିକ୍ ଅଛେ, ବୋଇଲେ ଖରାପ୍ ନାଇଁ ହେବାର୍ ତେଲ୍ କାନ୍ ତାର୍। ବହୁତ କଥା ହଉଥିସି ନା, ତାକେ ଫୋନ୍ ବି ଆଏସି ହେନ୍ତା, ମୋର୍ ସାଙ୍ଗେ ତ ହେନ୍ତା ବି ଘଣ୍ଟେ 2 ଘଣ୍ଟା କଥା ହେସି, ଆର୍ ରାତି ଭରମି ବି ପକାସି ମୋର୍ ନାଁରେ। ବୋଇଲେ ସମସ୍ତେ ଘଣ୍ଟା ଘଣ୍ଟା କଥା, ଜଇଁ କହେସନ୍ ବେଶୀ, ଘଣ୍ଟା ଘଣ୍ଟା କଥା ହଉଛ ଅର୍ଚ୍ଚନାର୍ ସାଙ୍ଗେ, ଆଉ କାଣା କି ତାକର୍ ନା, ଏଇ ବେଲେ ତାକର୍ କଥା ନି ଭାବବ, ଭରମି ପକଉଛ ବୋଲସନ୍। ଏଟା ପହଞ୍ଚି ଗଲୁ ଦେଖୁନ୍ ହନୁମାନ ମନ୍ଦିରେ, ଆମର୍ ମାମୁଁ ଘର ହନୁମାନ ମନ୍ଦିରେ ଏକା କରାହଉଛେ।